ମୋର୍ ଫେଭରାଇଟ୍ ଏଟା କାଣା କହ ତ, ଝାଲ୍ ଗୁଡ଼୍ ପୁଟା କୁକୁରାର। ହଁ, ତ ମୁଇଁ ଲୁକିକିରି ଅର୍ଡ଼ର କରିଥିନି ନା। ଦେଖ ହେଁ, ମୁଇଁ ଜିନିଷଟେ ଅର୍ଡ଼ର କରିଛେଁ। ଦେଖ ହେଁ, ଦେଖମା ଚାଲ। କାଣା ଆଜି ଫିର୍ କାଣା ଅର୍ଡ଼ର କରିଛେଁ ଦେଖମା। ଇଥିର ରେଟ୍ ହଉଛେ 178। ଦିଶୁଥିବା ଦେଖ, ଦେଖମା ଚାଲ ହେଁ। ଦେଖ ହେଁ, ମୁଇଁ ସିଲ୍ ଫାଡୁଛେଁ। କେନ୍ତା ବାହାରିବା? I think ଭଲ୍ ବାହାରତା ବେଲେ ତ ଭଲ୍ କଥା, ନାଇଁ ହେଲେ ତ ରିଟର୍ନ କରିଦେମି ଫେର୍। ଶାଢ଼ୀ ଯେନ୍ତା ବାହାରଲା ରିଟର୍ନ କରିଦେମି। ଶାଢ଼ୀ रिटर्न, साड़ी मैंने रिटर्न कर दिया। पैसे मिला? हाँ, पैसे दे रहा ना। नहीं, नहीं, कि दूसरा लिया कुछ? नहीं, नहीं, कुछ नहीं लिया, पैसे ले लिया। ସେ ଶାଢ଼ୀ ନା, ମୁଇଁ ଯେନ୍ ଦେଖେଇଥିନି କାଲିକା, ସେଟା ପୁରା ମଶାରୀ ଜାଲ ହେଇଥିଲା, ଏମାନେ ନାଇଁ କହିଲେ, ତ ମୁଇଁ ରିଟର୍ନ କରିଦେନି। କାଲି ଆସଲା, ନେଇଗଲା। ଓହୋ, ମସ୍ତ ଆସିଛେ। ପଫ୍, ये भी एक पफ, ये ଫିକ୍ସର। କେତେ ଯେନ୍ ରେ? प्राइमर, मेकअप्स, फिटमी का आया है। ये क्या है? जोड़े ना प्रस्तुत। ये है कंटूर, कंटूर। ये फालतू चीज़ है, ये मैं यूज नहीं करूँगी, कभी भी नहीं करूँगी। ये ऐसे करते हैं, ऐसे ऐसे लगाते हैं इसका। वो यहाँ से जो बॉर्डर बॉर्डर मारते हैं क्या, ऐसे ऐसे? हाँ, हाँ, ऐसे। कैसे? कैसे हो रहा दीदी हो? हाँ? खोलो, थैली खोलो। नहीं, अभी कहाँ यूज करूँगी, ऐसे पोंछ रही हूँ सिर्फ। पूरा ऑयली जैसा लग रहा है। और कितना काम करो? ଦେଖ ହେଁ, ଅର୍ଡ଼ର କରିଥିନି, ବାହାରଲା ଏଇଟା। ମୁଇଁ ପଛେ କରମି ହେଁ, ଏମାନଙ୍କର ନୁ ଲୁକିକିରି କରିଥିନି ଏଇଟା। ତ ପଛେ ଦେଖିଦେମି ହେଁ, ଭୁଲ କରି। ତ ଦେଖ ହେଁ, ମୁଇଁ ଅର୍ଡ଼ର କରିଥିନି କି ନି, ଏମାନଙ୍କର ନୁ ଲୁକିକିରି ଅର୍ଡ଼ର କରିଥିନି ହେଟା। ଇରେ ହିଟବା ବୋଲଛ ତ? ହଁ। ତ ମୁଇଁ ଲୁକିକିରି ଅର୍ଡ଼ର କରିଥିନି ନା, ତ ପଲେଇ ଆସିଥିଲେ ଯେ ରଖିଦେଇଛେଁ ସବୁ, ପଛେ ଦେଖାମି ହେଁ କେନ୍ତା କେନ୍ତା ବାହାରିଲା ଆଜି। ଦେଖେଇ ଦଉଛେଁ, ଦେଖେଇ ଦଉଛେଁ। କାଣା ଭିଡିଓ ବନଉଛେଁ। ଦେଖବ କାଁ କରଛନ୍? ନାଇଁ ଦେଖେଁ, ରିସ୍ମି ହେବେ ହେଲା। ମୁଇଁ ଦେଖ ହେ ସକାଲୁ କିନି ହେ ଗାଧିଛେଁ, ବସ୍ ରାନ୍ଧି ସାରିଲିନ, ଆରୁ କୁରି କୁରା କିଛି ନାଇଁ ହେବାର୍। ଶାଢ଼ୀ ପିନ୍ଧମି କହୁଥିଲି ନା, ତ ଶାଢ଼ୀ ନାଇଁ ପିନ୍ଧିନ, ପିନ୍ଧମି କହୁଥିଲି, ବାକି ଘର୍ କାମର ଲାଗି କିନି ଶାଢ଼ୀ ପିନ୍ଧବ, ପୁରା ଲହେର୍ ଝେପେର୍ କେନ୍ତା କେନ୍ତା ଲାଗୁଥିସି। ତ ନାଇଟି ଖଣ୍ଡେ ପିନ୍ଧିଦେବ କିନି ପୁରା ବେଫିକର୍, ପୁରା ଅଚିନ୍ତା ରହେବ, ଭଲ୍ ଲାଗ୍ସି। ହେଥିର୍ ଲାଗି ମୁଇଁ ଶାଢ଼ୀ ସୁଢ଼ା ଭଲ୍ କରି ନାଇଁ ପିନ୍ଧେ ଘରେ ଥିଲେ, କେନ୍କେ ଗଲେ ଆଇଲେ ପିନ୍ଧସି। ଫିର୍ ବି ମୁଇଁ ଦିନେ ମୋର୍ ଶାଢ଼ୀ କଲେକ୍ସନ୍ ସବୁ ଦେଖେଇଦେମି ହେଲା, କେନ୍ କେନ୍ଟା ଅଛି, କେନ୍ତା କେନ୍ତାଟା ଅଛି ଯେ। ଆଉ ଦିନେ ବେଲେ ହେନ୍ତା ଦେଖେଇଦେମା, ଦିନେ ଅଧେ। ଆଉ ଆଜି ନା ହେ, ମୁଇଁ ଦେଖେଇ ଦଉଛେଁ ହେର। ଦେଖ ହେଁ, ଇଟା ହଉଛେ Huda Beauty foundation illuminating primer makeup base। ଦେଖ। ହେଲା। ତାପରେ ଇଟା ହଉଛେ ଫିଟମିର 115ର, ଦେଖ। ହେଲା। ତାରପରେ ଇଟା ହଉଛେ କଣ୍ଟୋର ଷ୍ଟିକ୍ ବୋଇଲେ highlight and contour essence highlight, ଦେଖ। ଦେଖଲ। ତାପରେ ଇଟା ହଉଛେ ଫିକ୍ସର, ବୋଇଲେ ମେକଅପ୍ ଯେନ୍ ଫିକ୍ସ କରବ। ଭଲ୍ ବାହାରିଛେ ବାହାରବାରଟା, କେନ୍ତା ଆସ୍ବା ବୋଇଲେ ୟୁଜ୍ କଲେ କେନ୍ତା ହେବା ଯେ କହି ନାଇଁ ହୁଏ। ଭଲ୍ ଆସ୍ଛେ। ଇଟା ହଉଛେ, ଇଟା Huda Beauty The Matte Fixer Face Spray। ଇଟା ଦେଖ, long lasting matte finish makeup fixer, 100 ml ଅଛି ଇଟା ଦେଖ। ବହୁତ ଭଲ୍ ବାହାରିଛେ। ଆଉ ଇ ଯୁଡ଼େ ପଫ୍, ମତେ ଇ ପଫ୍ ତ ବେଶୀ ଭଲ୍ ଲାଗ୍ସି। ବେଲେ ଦେଖ ନା, ମୁଇଁ କିନି ହେ ଇନ ଆମର୍ ଫେନ୍ସି ଦୁକାନରେ ଦିନେ ପଚରାଲି ଯେ ଏଡ଼େ ସାଇଜ୍ ନ ହେବା ହେଲା, ଏଡ଼େ ହେବା ନ। ବାକି ଇତାନୁ ଟିକେ କର୍ ଛୋଟ୍ ହେବା ବୋଧେ, ଟିକେ କର୍ ବଡ଼୍ ହେବା ବୋଧେ। 40 ଟଙ୍କା କହେଲା। ଥାଉ ନ ବୁଆ, ମୁଇଁ ତ ଅର୍ଡ଼ର କରି ସାରିଥିନି ନ, ତ ଥାଉ ନ, ନାଇଁ ଘିନେ ନ ବୋଇଲି। ଆଉ ଇ ସବୁ ଜିନିଷ୍ କିନି ହେ କେତେ ଟଙ୍କା, ହେଟା ଗୁଟେକେ 40 ଟଙ୍କା କହେଲା, ହେଲା। ଆଉ ଇ ସବୁ ଜିନିଷ୍ ଯେତେଟା କିନି ସବୁକେ ମିଶିକିରି ସେ ଡୁପ୍ଲିକେଟ୍ ବାହାରବା କି କେନ୍ତା ବାହାରବା ମୁଇଁ କହି ନାଇଁ ପାରେ। କେଁ ଯେ ବେଲେ ଇଥିରେ ତାର୍ ମାନେ ଇଥିରୁ ଅର୍ଡ଼ର କଲାଟା କିନି ମେସୋରୁ ଡୁପ୍ଲିକେଟ୍ ବାହାରବା କେନ୍ତା ବାହାରବା କହି ନାଇଁ ପାରେ। ଇ ଫିଟମିର ଇ ଫାଉଣ୍ଡେସନ୍ କିନି ହେ 300 ଟଙ୍କା କହେଲେ, ଇଟା ମାନେ 40 ଟଙ୍କା ଲେଖା କହେଲେ, ତ 40 40 80, ଏଟା 300, 380। ଆଉ ଇଥିର ରେଟ୍ ହଉଛେ, ଇଟା କେତେ ଟଙ୍କା ମୁଇଁ ନାଇଁ ପଚରିଥି ପ୍ରାଇମର୍, ବାକି କେତେ ଟଙ୍କା ମୁଇଁ ନାଇଁ କହିପାରେ। ଇଟା ଗୁଟେ ଦେଖ, ଇଟା ତ ଫିକ୍ସର୍ ଏ, କଣ୍ଟୋର୍ ବି ଟିକେ ବେଶୀ ରେଟ୍ ଅଛି, କଣ୍ଟୋର୍ ବି, ବାକି ଇଟା କେତେ ଟଙ୍କା ଯେ ମେନସନ୍ ନାଇଁ କରା ହେଇନ। ଆଉ ଇଟା ଗୁଟେ ଦେଖ, ଇଟା ହୁଡ଼ା ବିୟୁଟିର ଫିକ୍ସର୍। ଇ ସବୁ ହେଇକିରି 178 ଦେଇଥିନି ମୁଇଁ। ମତେ ପୁରା ବହୁତ ପୁସାଲା ବାଗି ଲାଗୁଛେ, ଭଲ୍ ବାହାରିଛେ। ମୁଇଁ ଦେଖ୍ସି ର ହେଁ, କେନ୍ତା ଆସୁଛେ ଯେ। କଣା କର୍ମା ହେ, ଏନ୍ତା ସିଲ୍ ଦେଇଛେ ଦେଖ। ଏ ବାପରେ, ଭଲ୍ ଆସୁଛେ, ମତେ ଇ କଲର୍ ଏକା ଭଲ୍ ଲାଗ୍ସି। ଦେଖ, ପୁରା ଭଲ୍ ଲାଗୁଛେ। ବେଲେ ଯେନ୍ ଗୁଟେ ଗୁଟେ ବେକାର୍ ନି ବାହାରିଥିସି କେଁ, ଏଇଟା ପୁରା ଭଲ୍ ବାହାରିଛେ ଭଲିଆ ଲାଗୁଛେ। ବେଲେ ସଫ୍ଟ, ମତେ ଏନ୍ତା ହ୍ୱାଇଟ୍ଟା ଏକା ଦରକାର୍ ଥିଲା। ୟୁଜ୍ କଲେ ଭେଲ୍ କହି ନି ହୁଏ, ବେଲେ ଡୁପ୍ଲିକେଟ୍ ହେଇଥିବା ନ, ଅରିଜିନାଲ୍ ନାଇଁ ହେଇଥିବା, ମୁଇଁ ଜାନୁଛେଁ। ବାକି ଭଲ୍ ଲାଗୁଛେ, ପୁରା ହ୍ୱାଇଟ୍ ଆସ୍ଲା, ଦେଖ। ଦେଖ, ଜନା ଯାଉଛେ ନା? ଇଟା ଦେଖ, ଇଟା ଦେଖ। ତାପରେ ଇଟା ହଉଛେ ପ୍ରାଇମର୍। ପ୍ରାଇମର୍ ବି ଟିକେ ୟୁଜ୍ କରି ଦେଖମା। ଇ ପ୍ରାଇମର୍କେ କେନ୍ତା କରି ୟୁଜ୍ କରସନ୍ ମୁଇଁ ତ ନାଇଁ ଜାନବାର୍, ଦେଖମି ଆଉ ୟୁଜ୍ କରମି। ଦେଖ, ସାଇନିଂ ଆସୁଛେ, ଦେଖ କେନ୍ତା ମସ୍ତ ନା, ଏନ୍ତା ଲାଇଟିଂ ଆଏସି। ତାପରେ କଣ୍ଟୋର୍ ବି ୟୁଜ୍ କରି ଦେଖମା। ଇଟା ହଉଛେ କଣ୍ଟୋର୍ ହାଇଲାଇଟ୍, ତାର୍ ମାନେ ଏନ୍ତା ଲାଇନିଂ ଜନା ଯାଉଛେ, ନାଇଁ ଯିବାର୍। ତାର୍ ମାନେ କଣ୍ଟୋର୍ ତାରା ତାରା ତାର୍ ମାନେ ହାଇଲାଇଟ୍ ଆନବାର୍ ଲାଗି। ଆଉ ଏଇଟା ଫିକ୍ସର୍, ଫିକ୍ସର୍ ତ ଏବେ ଦେଖିଥିନି ୟୁଜ୍ କରିକିରି ବହୁତ ଭଲ୍ ଲାଗୁଛେ। ଦେଖ ମୋର୍ ଇ ହାତ୍ ଦେଖ, ଇ ହାତ୍ ଦେଖ, ଡିଫରେନ୍ସ ଦିଶୁଛେ ନା? ଭଲ୍ ଲାଗୁଛେ। ମୁଇଁ ଡିସ୍କ୍ରିପସନ୍ରେ ଲିଙ୍କ୍ ଦେଇଦେମି ହେଲା, ଏଥିର 178 ଅଛେ। ଇହାଦେ ବୋଧେ ବେଶୀ ଟିକେ ହେଇଥିବା ନ ପଇସା, ବେଲେ ଟିକେ ବଢ଼ିଥିଲା ବାଗି ଲାଗୁଛେ, ମୋରଟା ଅଫର୍ ଆସିଥିଲା। ତ ଦେଖମା, ମୁଇଁ ଲିଙ୍କ୍ ଦେଇଦେମି, ଆପଣମାନେ ଯାଇକିରି ହେନ ଘିନି ପାରବେ ଟଚ୍ କରିକିରି। ବହୁତ ଭଲ୍ ଲାଗୁଛେ। ଆଉ ଠିକ୍ ଅଛେ, ବାଏ। ମୁଇଁ ପରେ ଫେର୍, ଆଜି ତ ରନ୍ଧାବଢ଼ା ମୋର୍ ସରିଗଲାନ, ସରିଗଲାନ ବେଲେ ସେଟା ନାଇଁ କେଁ, ମତେ ପୁରା ମୋର୍ ଫେଭରାଇଟ୍ ଏଟା କାଣା କହ ତ, ଝାଲ୍ ଗୁଡ଼୍ ପୁଟା କୁକୁରାର। ହେଟା କି ନି ହେ, ମୁଇଁ ଦାଦାକେ ଅନେଇ କରିଛେଁ, ତ ଆନିଦେବେ, ଆନିଦେଇ ସାରଲେ ହେଟାକେ ମୁଇଁ ବାଛଲା ବେଲେ ହେବା ବେଲେ କରମି। ହେଲେ ଲାଜ ଲାଗ୍ସି ଲୋକ୍, ନାଇଁ, ଲାଜ୍ ତ ନାଇଁ ଲାଗବାର୍ କଥା, ଫିର୍ ବି ଦେଖମି ହେଲା, ଚେଷ୍ଟା କରମି ଦେଖାବାର୍ ଲାଗି, ଭିଡ଼ିଓ କରବାର୍ ଲାଗି ହେଟା କରମି। ଆରୁ କୁବି ଆଲୁ ହେନ୍ତା ତରକାରୀ କରିଦେଇଛେଁ, ମିଲମିକର୍ ଭାଜିଛେଁ, ଆଉ ହେଟା କରମି। ଆଉ ଆଜ୍ଞାଙ୍କର୍ ଲାଗି ହେଟା ନି ଖାନ୍ କିନି, କୁକୁରାର ହେଟା ନି ଖାନ୍ କିନି, ତ ତାଙ୍କର୍ ଲାଗି ଏତେ ସେ ଛୁଆ ଛୁଆ ମାଛ୍ ଅଛେ କିନି, ସେଥର ଏନ୍ ରାନ୍ଧିଥିନି, ରେସିପି ଏନ୍ ଦେଇଥିନି, ହେ ମାଛ୍ ଅଛେ, ତ ଟମାଟୋ ସାଙ୍ଗେ ହେଟାକେ ରାନ୍ଧିଦେମି। ଠିକ୍ ଅଛେ, ବାଏ। ହେ, ମୁଇଁ ଆନଲେ ଫେର୍।